ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଉ ଆପଣମାନେ ଯେନ୍ତା ଜାଣିଛନ୍, 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ। ଆଉ ମୁଇଁ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଆରୁ ପ୍ରାର୍ଥୀ ରୂପେ ନାମାଙ୍କନ ପତ୍ର ଦାଖଲ କରିଛେଁ ଆଉ ନିର୍ବାଚନ ଲଢ଼ୁଛେଁ। ମୋର୍ ନାଁ ଯେନ୍ତା କି ଆପଣକେ କହେଲି ଦେବେନ୍ଦ୍ର କୁମାର ଭିତ୍ରିଆ, ଆଉ ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳର ୱାର୍ଡ ନମ୍ବର 5 ସୁନାରୀପଡ଼ା ଅଞ୍ଚଳରେ। ଦର୍ଶକ ବନ୍ଧୁ, ଆମେ ଯେନ୍ତା ଆଗରୁ ବି କଥା ହେଇଛୁଁ, ଏ ବିଷୟରେ ଅନେକ ଥର କଥା ହେଇଛୁଁ, ଯେନ୍ତା କି ଆପଣମାନେ କହେଲେ ମତେ ଯେ ବିକଳ୍ପ ଯେହେତୁ ନିନ ସୁନ୍ଦରଗଡ଼ରେ, ଆମେ ଚିରାଚରିତ ରାଜନୈତିକ ଦଲର ପ୍ରାର୍ଥୀମାନକେ ଭୋଟ ଦେବାର୍ ଲାଗି ବାଧ୍ୟ ହେସୁଁ। ଦର୍ଶକ ବନ୍ଧୁ, ସେଇ କାରଣ ଲାଗି ମୁଇଁ ନାମାଙ୍କନ ପତ୍ର ଦାଖଲ କରଲି, ଆଉ ନିଶ୍ଚିତ ଭାବରେ ଆଏଜ୍ ଆମେ ନିର୍ବାଚନ ଲଢ଼ୁଛୁଁ। ଦର୍ଶକ ବନ୍ଧୁ, ଗୁଟେ କଥା ଆପଣମାନେ ସବୁବେଲେ ଚିନ୍ତା କରୁନ୍ ଯେ ପ୍ରାର୍ଥୀ କେନ୍ତା ହେବାର କଥା। ଦର୍ଶକ ବନ୍ଧୁ, ଆପଣ ଭାବୁନ୍, ମୁଇଁ ଆଗରୁ କେତେ ଥର କହିଛେଁ, ମୋର୍ ବିଭିନ୍ନ ଭିଡିଓରେ ବି କହିଛେଁ, ଏଖେନ୍ ଯେଭେନୁ ନିର୍ବାଚନରେ ନାମାଙ୍କନ ପତ୍ର ଦାଖଲ କରଲି, ସେଭେନୁ ବି କହୁଛେଁ ଯେ ଦେଖୁନ୍, ଆମର୍ ଇନର୍ ଯେନ୍ ରାଜନୀତିଟା ଅଛେ, ମାନେ ମାଫିଆ ମାନେ କଣ୍ଟ୍ରୋଲ କରୁଛନ୍। ସେଟା ମଦ ମାଫିଆ ହଉ, ସେଟା ଆପଣଙ୍କର ଜମି ମାଫିଆ ହଉ, ସେଟା ହଉଛେ କୋଇଲା ମାଫିଆ ହଉ, ଇମାନଙ୍କର କଣ୍ଟ୍ରୋଲରେ ଆପଣଙ୍କର ଯେନ୍ ପୂର୍ବତନ ମାନେ ବିଧାୟକ ମାନେ ଥିଲେ ୟା ଆପଣକେ ଯେନ୍ ମାନେ ନେତୃତ୍ୱ ଦଉଥିଲେ, ସେମାନେ ତାଙ୍କେ ଉଠ୍ ବସ୍ କରୁଥିଲେ। ଆପଣ ଦେଖୁନ୍, ସେଥିର୍ ଲାଗି ଆମର୍ ବିକାଶଟାକେ ଇମାନେ ଜଳାଞ୍ଜଳି ଦେଇ ଦେଇଛନ୍। ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ଆମର୍ ସୁନ୍ଦରଗଡ଼େ ଦାଦନ ସମସ୍ୟାନୁ ନେଇକରି, ବିସ୍ଥାପିତ ସମସ୍ୟାନୁ ନେଇକରି, ବେରୋଜଗାରୀ ମାନେ ମୁଣ୍ଡ ଟେକିଛେ। ଦର୍ଶକ ବନ୍ଧୁ, ଅନେକ ଥର ମାନେ ଆନ୍ଦୋଳନ ହେଇଛେ, କିନ୍ତୁ ହେତେବେଲେ ଯେନ୍ ଆପଣଙ୍କର ନେତାମାନେ ଅଛନ୍ ତଥାକଥିତ, ସେମାନେ ପଛଘୁଞ୍ଚା ଦେଇଛନ୍ ଆଉ ସାଧାରଣ ଲୋକର ସାଙ୍ଗେ ଠିଆ ନି ହେଇ। ଦର୍ଶକ ବନ୍ଧୁ, ଆଜ୍ ନିର୍ବାଚନ ପଲେଇ ଆଇଛେ ବେଲେ ସେମାନେ ଆସିକରି କହୁଛନ୍ ଯେ ଆମେ ଆପଣଙ୍କର ସାଙ୍ଗେ ଅଛୁଁ କହିକରି। ଆପଣ ଜାନୁନ୍, ଯେନ୍ମାନେ ନିର୍ବାଚନ ବେଲେ ଆପଣଙ୍କର ପାଖେ ପହଞ୍ଚଉଛନ୍, ସେମାନେ ଆଗାମୀ ଦିନ ଥି ଯଦି ଜିତିଯିବେ ଦର୍ଶକ ବନ୍ଧୁ, ହେଲେ ଆଉ 5 ବରଷ ଆପଣକେ ଦେଖା ନି ଦିଅନ୍, ଯେନ୍ତା ବିଗତ ଦିନ ଥି ଆପଣଙ୍କର ଦୁଃଖ ସମୟ ଥି ଠିଆ ନି ହେଇ। ଦର୍ଶକ ବନ୍ଧୁ, ହେଥିଲାଗି ମନେ ରଖିକରି ଆପଣମାନେ ନିର୍ବାଚନ କରବେ ଯେ ମାନେ 5 ବରଷ ଆପଣକେ କେନ୍ତା ମାନେ କରିଛନ୍, ହଟହଟା କରିଛନ୍ କହିକରି। ଆପଣ ଦେଖୁଥିବେ ଏଖେନ୍ ଯେ ବିଭିନ୍ନ ଦଲ୍ ମାନେ ବିଭିନ୍ନ ଦଲ୍ ଏଗେନଷ୍ଟ ଥି, ବିଭିନ୍ନ ପ୍ରାର୍ଥୀ ଏଗେନଷ୍ଟ ଥି ପ୍ରୋପାଗାଣ୍ଡା ମାନେ କରୁଛନ୍। ଆଉ ଆପଣ ଦେଖୁଥିବେ ପ୍ରମୁଖ ଦଲ୍ ମାନେ କେନ୍ତା ମାନେ ନିଜେ ତାଙ୍କର ଯେନ୍ ଅଛନ୍ ଏଗେନଷ୍ଟ ପାର୍ଟି, ତାଙ୍କର ଏଗେନଷ୍ଟ ଥି କେନ୍ତା ପ୍ରଚାର କରୁଛନ୍। ନିଶ୍ଚିତ ଭାବରେ କିନ୍ତୁ ଆମର୍ ଲାଗି ସେଟା ଭଲ୍ ଆଏ, ଆପଣଙ୍କର ଲାଗି ସେଟା ଭଲ୍ ଆଏ। ଆପଣ ସେମାନଙ୍କର ଅସଲ ଚେହେରା ଦେଖି ପାରୁଛନ୍ ଯେ ସେମାନେ କେନ୍ତା ଝନେ ଝନକର୍ ଦୋଷ୍ ବାହାର କରୁଛେ, ଆର ଝନେ ଆର ଝନକର୍ ଦୋଷ୍ ବାହାର କରୁଛେ। ଦର୍ଶକ, ମୁଇଁ ଜାନିଛେଁ, ଆପଣମାନେ ଜାନିଛନ୍ କିଏ କାମ୍ କରିଛେ, ନି କରିଛେ, ଆଉ କିଏ ମଦ ମାଫିଆର ଲୋକ୍ ଆଏ, କିଏ କୋଇଲା ମାଫିଆର ଲୋକ୍ ଆଏ, କିଏ ଜମି ମାଫିଆର ଲୋକ୍ ଆଏ। ଦର୍ଶକ ବନ୍ଧୁ, ଭାବୁନ୍, ବହୁତ ଲୋକ୍ କହୁଛନ୍ ଯେ ତୁଇ କାଏଁ ଯେ ମାନେ ସ୍ୱାଧୀନ ଥି ଉଠି ଯାଇଛୁ, ମୁରୁଖ ଆଉ କାଏଁ, ତୁଇ ବଦନାମ ହେଇଯିବୁ, ତୋର ଇଜ୍ଜତ ପଲେଇ ଯିବା। ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ କୋଇଲା ମାଫିଆ, ଯେନ୍ କୋଇଲା ଚୋର୍, ଯେନ୍ ମଦ ମାଫିଆ, ଯେନ୍ ଜମି ମାଫିଆର କଥା ଥି ଉଠ୍ ବସ୍ ହଉଛନ୍ ଲୋକ୍, ଆଉ ସେମାନେ ବିଧାୟକ ବନୁଛନ୍, ସେମାନେ ତାଙ୍କର ଇଜ୍ଜତ ନି ପଲାବାର୍, ସେମାନେ ସାହସ କରିଛନ୍ ଫେର୍ ନିର୍ବାଚନ ଲଢ଼ି କାଜେ। ସେ ଦଲ ବଦଲୁ ଲୋକ୍ ଯେନ୍ କାଏଲ୍ ଗୁଟେ ଦଲ୍ ଥି ମାନେ ଥିଲେ, ଆଜ୍ ଗୁଟେ ଦଲ୍ ଥି ଅଛନ୍, ସେମାନେ ବିଧାୟକ ହେଇକେ ଯେ ବାହାରି ଯାଉଛନ୍, ପାର୍ଟି ମାନେ ତାଙ୍କେ ଟିକେଟ୍ ଦେଇ ଦଉଛନ୍, ସେମାନକେ ଯଦି ମାନେ ଲାଜ୍ ନି ଲାଗବାର୍, ତାଙ୍କର ଯଦି ଇଜ୍ଜତ ନି ଯିବାର୍, ହେଲେ ମୁଇଁ ଗୁଟେ ସାଧାରଣ ଲୋକ୍ ଆଏଁ, ମୋର୍ କାଏଁ ଯେ ଇଜ୍ଜତ ଯିବା ଯେ ମୁଇଁ ସ୍ୱାଧୀନରେ ନିର୍ବାଚନ ନି ଲଢ଼ବି? କାଏଁ ଯେ ମୁଇଁ କେନ୍ସି ପାର୍ଟିକେ ଭରସା କରବି? କାଏଁ ଯେ କି ପାର୍ଟି ମାନଙ୍କର ତ ଆଇଡିଓଲୋଜି କହିକିରି କିଛି ନି ରହେଲା। ଦର୍ଶକ ବନ୍ଧୁ, ଆପଣ ବି ଜାନୁଛନ୍, ଯିଏ ମାନେ 2 ଦିନ ଆଗରୁ ପାର୍ଟି ଡେଗୁଛେ, ତାକେ ପାର୍ଟି ମାନେ ଟିକେଟ୍ ଦେଇ ଦଉଛନ୍। ପାର୍ଟିର କୌଣସି ଆଇଡିଓଲୋଜି ରହୁଛେ, ଆଦର୍ଶ ରହୁଛେ କାଏଁ? ୟା କୌଣସି ଦଲର କୌଣସି ଆଦର୍ଶ ରହୁଛେ କାଏଁ? ଦେଖୁନ୍, ପାର୍ଟି ମାନକେ ଯଦି ଲାଜ୍ ନି ଲାଗବାର୍, ସେମାନେ ଯଦି ନିର୍ବାଚନରେ ଅବତୀର୍ଣ୍ଣ ହଉଛନ୍ ଲୋକ୍ ମାନକେ ଠକିକିରି, ଆପଣଙ୍କର ଯେନ୍ ବିଧାୟକ ପ୍ରାର୍ଥୀ ମାନକେ ମାନେ ଲାଜ୍ ନି ଲାଗବାର୍, 15-15 ବରଷ ସେମାନେ କିଛି ନି କରି ବିଭିନ୍ନ ଦଲ ବଦଲୁ ହିସାବରେ ସେମାନେ କାମ କରୁଛନ୍, ଦଲ ବଦଲ କରୁଛନ୍ ନିଜର ସ୍ୱାର୍ଥ ଲାଗି, ସେମାନେ ଯଦି ପୁନର୍ବାର ନିର୍ବାଚନ ଲଢ଼ିକେ ଯେ ବାହାରୁଛନ୍, ହେଲେ ମୋର୍ ଲେଖେ ସାଧାରଣ ଲୋକ୍, ସାଧାରଣ ନାଗରିକ, ସାଧାରଣ ସୁନ୍ଦରଗଡ଼ିଆ କାଏଁଜେ ନିର୍ବାଚନ ଲଢ଼ି କାଜେ ନି ଆଏବା? ଆପଣ କାଏଁ ମୁଇଁ ଭାବୁଛନ୍ ଯେ ଆପଣ ଯେ ଇମାନେ ଜିତିଯିବେ କହିକିରି? ଆପଣ ଭାବୁନ୍, ଆପଣ ଜାନୁଛନ୍ ଯେ ଆପଣମାନେ ସତ୍ ସାଙ୍ଗେ ଅଛନ୍, ମୁଇଁ ସତ୍ ସାଙ୍ଗେ ଅଛେଁ। ଆପଣ ଭାବୁନ୍ ଯେ ଆମେ ଗୁଟେ ଏନ୍ତା ବିଧାୟକ ନିର୍ବାଚିତ କର୍ମା କାଏଁ, ଯେ ଯିଏ କି କୋଇଲା ମାଫିଆର କଥା ଥି ଉଠ୍ ବସ୍ ହେବା, ଯିଏ କି ଜମି ମାଫିଆର କଥା ଥି ଉଠ୍ ବସ୍ ହେବା, କିଏ କି ମଦ ମାଫିଆର ମାନେ ଲୋକ୍ ହେଇକିରି ରହିଯିବା? ହେନ୍ତା ବିଧାୟକ ଆପଣ ସୁନ୍ଦରଗଡ଼ ଲାଗି ଚାହୁଁଛନ୍ କେଁ ଦର୍ଶକ ବନ୍ଧୁ? ଭାବୁନ୍, ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ହେଲେ ମୁଇଁ କାଁ ଯେ ମୋର୍ ଲେଖେ ଭଲ୍ ଲୋକ୍ ମାନେ କାଁ ଯେ ଆପଣଙ୍କର ସାମ୍ନା ଥି ନି ଆସବେ ଆଉ ନିର୍ବାଚନ ନି ଲଢ଼ବେ, ଆପଣ କାଁ ଯେ ତାଙ୍କେ ଅପସନ୍ ହିସାବରେ ନିର୍ବାଚିତ ନି କରବେ ଦର୍ଶକ ବନ୍ଧୁ। ଆମେ ଜବ୍ ତକ୍ ଇ ମାଫିଆ ମାନଙ୍କର ଲୋକମାନକେ ନିର୍ବାଚିତ କରୁଥିମା, ଆମର୍ ଲୋକମାନେ ଶୋଷିତ ହଉଥିବେ ଦର୍ଶକ ବନ୍ଧୁ। ବିଭିନ୍ନ କମ୍ପାନୀର ଇମାନେ ଦଲାଲ ସାଜିଛନ୍ ଦର୍ଶକ ବନ୍ଧୁ, ବିଭିନ୍ନ ମଦ ବାଲାର ଦଲାଲ, ବିଭିନ୍ନ ଆପଣଙ୍କର ଜମି ମାଫିଆ ନୁ କୋଇଲା ମାଫିଆର ଦଲାଲ ସାଜୁଛନ୍, ତାଙ୍କର କଥା ଥି ଉଠ ବସ ହଉଛନ୍। ଇ ପ୍ରକାର ଲୋକମାନକେ ଆପଣମାନେ ଭୋଟ ଦେବେ କାଁ ଦର୍ଶକ ବନ୍ଧୁ? ଚିନ୍ତା କରୁନ୍, ସୁନ୍ଦରଗଡ଼ର ଲୋକ ବହୁତ ହୁସିଆର ଆନ୍ ଦର୍ଶକ ବନ୍ଧୁ। ଆପଣମାନେ ଯଦି ଇମାନକେ ଭୋଟ ଦଉଥିବେ, ନିଶ୍ଚିତ ଭାବରେ ଦାଦନ ସମସ୍ୟାଟା ବଢ଼ି ଚାଲୁଥିବା, ନିଶ୍ଚିତ ଭାବରେ ବିସ୍ଥାପନ ସମସ୍ୟାର ସମାଧାନ କିଛି ନି ହୁଏ ଦର୍ଶକ ବନ୍ଧୁ। ଚିନ୍ତା କରୁନ୍ ଆପଣମାନେ, ଇମାନେ କେଭେ ଆପଣକେ ଶିକ୍ଷା କଥା କହିଛନ୍, ସ୍ୱାସ୍ଥ୍ୟ କଥା କହିଛନ୍ କାଁ? ଭାବୁନ୍, ଶିକ୍ଷା କଥା ଯଦି ଆପଣ ଚିନ୍ତା କରୁନ୍, ତ ଆପଣଙ୍କର ଯେନ୍ ନାଇଁ ସରକାରୀ କଲେଜ ଅଛେ ଦର୍ଶକ ବନ୍ଧୁ, ସରକାରୀ କଲେଜ ଥି ଆପଣ ଦେଖବେ ଯେ ମାନେ ପିଲାମାନେ ଏଥର ଫୁଲ୍ ଷ୍ଟ୍ରେନ୍ଥ ଥି ଅଛନ୍, ହଜାର ହଜାର ପିଲା ପାଠ ପଢୁଛନ୍, କିନ୍ତୁ ସେନେ ସ୍ଥାୟୀ ଲେକ୍ଚର ଅଛନ୍ କାଁ, କେତେ ଲେକ୍ଚର ଅଛନ୍ ଆପଣ ଯାଇକରି ପଚରାବେ, ଯେନ୍ ଟିଚିଂ ଷ୍ଟାଫ୍ କେତେ ଅଛନ୍ ଆପଣ ଯାଇକରି ପଚରାବେ ଦର୍ଶକ ବନ୍ଧୁ। ଆମେ ଯଦି ଉଦାହରଣ ସ୍ୱରୂପ ଆମର୍ ଗଭର୍ନମେଣ୍ଟ କଲେଜ କଥା କହେମା ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ମାନେ ପ୍ରାୟ 25 ନୁ 30 ବରଷ ହେଇଗଲାନ ଆମର୍ ଗଭର୍ନମେଣ୍ଟ କଲେଜ ସୁନ୍ଦରଗଡ଼ ସରକାରୀ ମହାବିଦ୍ୟାଳୟ ଥି ମାନେ ପରମାନେଣ୍ଟ ପ୍ରିନ୍ସିପାଲ ନି ଆସବାର। ଆପଣ ଭାବୁନ୍, ସରକାର ଆମର ଆଦିବାସୀ ଅଧ୍ୟୁଷିତ ଅଞ୍ଚଳକେ କେତେ ଶିକ୍ଷିତ କରିକେ ଚାହୁଁଛେ। ଯଦି ମୁଇଁ ମିଛ୍ କହୁଛେ, ଆପଣମାନେ ଯାଇକରି ପଚରେ ଦଉନ୍, ଷ୍ଟାଫ୍ ପୋଜିସନ୍ କାଣା ଅଛି କୌଣସି କଲେଜର। ଇଟା ଓମେନ୍ସ କଲେଜ ସରକାରୀ ମହିଳା ମହାବିଦ୍ୟାଳୟର ବି କଥା ହେଇଥିବା। ଇଟା ଯେନ୍ଟା ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଥି ଅଛେ, ମୁଇଁ ସେଇ କଲେଜ ମାନଙ୍କର କଥା କହୁଛେଁ, ଶିକ୍ଷା ବ୍ୟବସ୍ଥା ଉପରେ। ହେଥିର୍ ଲାଗି ଆପଣକେ କେହି କିଛି ନି କହନ୍ ଯେ ନେତାମାନେ। ଖାଲି ଆମେ ଇଟା କରିଛୁଁ, ସେଟା କରିଛୁଁ। ଆରେ ଭାଇ, କେନେ NTPC ପଇସା ଦେଲା, କେନେ ମଣ୍ଡପ ତିଆରି ହେଲା, କେନେ MCL ପଇସା ଦେଲା, ମଣ୍ଡପ ତିଆରି ହେଲା, ସେଟା ଆପଣଙ୍କର ଯେନ୍ ନେତାମାନେ କହୁଛନ୍ ଯେ ଇଟା ଆମେ ତିଆରି କରିଛୁଁ। DMF ପଇସା ଥି ରାସ୍ତାଘାଟ ତିଆରି ହଉଛେ, ବିଭିନ୍ନ ପ୍ରକଳ୍ପ ହଉଛେ, ସରକାର କହୁଛନ୍ ମୁଇଁ କରୁଛେଁ କହିକିରି, ଆମେ କରୁଛୁଁ କହିକିରି, କିନ୍ତୁ ସରକାର ପଇସା ଏ କାଁ DMF ପଇସାଟା? ନିଶ୍ଚିତ ଭାବରେ ଆମର ବିସ୍ଥାପିତ ଅଞ୍ଚଳର ବିସ୍ଥାପିତ ଲୋକମାନଙ୍କର ପଇସା ଏ ସେ DMF ପଇସା, କିନ୍ତୁ ସରକାର ସେଥିରେ ବାହବାହି ନଉଛେ ଆଉ ହେଥି ଭୋଟ ଦିଅ କହୁଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ପଶ୍ଚିମ ଓଡ଼ିଶାର ହକ୍ କେ ମାନେ କେନ୍ତା ମାରୁଛନ୍। ମାନେ ଶହ ଶହ କୋଟି ଟଙ୍କା ରାଜସ୍ୱ ମାନେ ଯାଉଛେ ଇନୁ ଖଣି ଖଦାନ ନୁ ଉଭୟ ରାଜ୍ୟ ସରକାର ଆଉ କେନ୍ଦ୍ର ସରକାରକେ, ହେଲେ ବି ଆମକେ ମିଲିଛେ କାଣା ଦର୍ଶକ ବନ୍ଧୁ? ଭାବୁନ୍ ଯେ ଆମର୍ ଲୋକ୍ ଦାଦନ ଖଟି ଯାଉଛନ୍ ବାହାରକେ। ଆଜ୍ ବି ପେପର ଥି ପଢ଼ଲି, ବଡ଼ଗାଁ ଅଞ୍ଚଳର ଲୋକ୍ ଗୁଟେ ମହାରାଷ୍ଟ୍ର ଆଡ଼େ ଦାଦନ ଖଟି ଯାଇଛେ, ସେନେ ନିଖୋଜ ହେଇଯାଇଛେ। ମେ ବି ସେ ଜିଇଁଥିବା କି ନି ଜିଇଁଥିବା, ସେଟା ଅଲଗା କଥା। ଆପଣମାନେ ଚିନ୍ତା କରୁନ୍, ତାର୍ ପରିବାର ସାଙ୍ଗେ କାଣା ଘଟୁଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର୍ ଇନେ ଯଦି ରୋଜଗାର ମିଲୁଥିତା ଲୋକମାନକେ, ଆମର୍ ଜିଲ୍ଲାରେ ଯଦି ରୋଜଗାର ମିଲୁଥିତା, କେହି ଗୁଟେ ଦାଦନ ଖଟିକେ ଯେ ବାହାରକେ ନିଜର ପରିବାର ଛାଡ଼ିକିରି ଯିତା କାଏଁ? ଭାବୁନ୍ ତ ଯେନ୍ ଆମର୍ ନେତାମାନେ କାଣା କାମ କରିଛନ୍ ଆଉ କେନ୍ ଲାଜେ ଆସିକିରି ଆଜ୍ ନିର୍ବାଚନ ଲଢୁଛନ୍ ଆଉ କହୁଛନ୍ ଯେ ମତେ ଭୋଟ ଦିଅ କହିକିରି ଦର୍ଶକ ବନ୍ଧୁ। ହେଥିର୍ ଲାଗି ମୋର୍ ଲେଖେ ସାଧାରଣ ଲୋକ୍ ନିର୍ବାଚନରେ ଅବତୀର୍ଣ୍ଣ ହେଇଛେ ଦର୍ଶକ ବନ୍ଧୁ। ଆଉ ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ଇମାନକେ ଉଚିତ ଜବାବ ଦେମା। ଅନେକ ଗୁଡ଼ିଏ କଥା ଅଛେ ଦର୍ଶକ ବନ୍ଧୁ। ମୁଇଁ ସେଦିନ ଯେନ୍ତା କହେଲି, ବିଭିନ୍ନ ଦଲର ରେଲି ନେଇକିରି ଆସୁଥିଲେ ନାମାଙ୍କନ ପତ୍ର ଭରି କାଜେ, ଯିଏ ବି ଲୋକ୍ ସେନେ ସାଙ୍ଗେ ସେମାନଙ୍କର ଆଇଛେ, ନିଶ୍ଚିତ ଭାବରେ ଯଦି ବସିକିରି ଗାଡ଼ି ଆଇଥିବା ନିଜର ଗାଁନୁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଯାଏ, ସେ ନିଶ୍ଚିତ ଭାବରେ ଦେଖିଥିବା ଯେ କେନ୍ ପ୍ରକାର ବିକାଶ ହେଇଛେ ଦର୍ଶକ ବନ୍ଧୁ। ଅନେକ ସମୟରେ ପେପର ମାଧ୍ୟମରେ ବାହାରୁଛେ, ବିଭିନ୍ନ ଗଣମାଧ୍ୟମରେ ବି ବାହାରୁଛେ। ଏଖେନ୍ ତ ସମସ୍ତେ ପ୍ରଚାରରେ ବ୍ୟସ୍ତ ଅଛନ୍, କିନ୍ତୁ ଅନେକ ସମୟରେ ବାହାରୁଛେ ବି ଯେ କେନେ କାଣା ଅସୁବିଧା ଅଛେ, କେନେ ପାଏନ୍ ପିଇ କାଜେ ନି ମିଲବାର୍ ତ କେନେ କାଣା ନି ମିଲବାର୍। ଆପଣ ଦେଖୁନ୍, କେତେବେଲେ ତସଲାଡିହି ନେ, ଯେନ୍ଟାକି ଆପଣଙ୍କର ବିଧାୟିକାଙ୍କର ଗାଁ, ସେ ପାଖେ ଆଖେ ପାଏନ୍ ନି ମିଲବାର୍ ପିଇ କାଜେ, କେତେବେଲେ ସର୍ଗିପାଲି, ଯେନ୍ଟାକି ପୂର୍ବତନ ବିଧାୟକଙ୍କର ଘର ଥିଲା, ଅଛେ, ସେନେ ପାଖେ ପାଏନ୍ ନି ମିଲବାର୍। ଇଟା ହଉଛେ ସବୁ କଥା। ଆଉ ପୌରପାଳିକାର ବିଭିନ୍ନ ୱାର୍ଡ କଥା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ଆପଣ ସବୁ କଥା ଜାଣିଛନ୍। ଆପଣ ସବୁ ଚିନ୍ତା କରୁନ୍, ସୁନ୍ଦରଗଡ଼ରେ କାଣା ମୁରୁଖ ଲୋକ୍ ଅଛୁଁ କାଁ ଆମେ? ନିଶ୍ଚିତ ଭାବରେ ପାଠ ପଢ଼ିଛୁଁ ଆମେ, ଆଉ ନିଶ୍ଚିତ ଭାବରେ ଜବାବ ଦମା। ସେମାନେ ଭାବୁଛନ୍ ଯେ ଇ ଯେନ୍ କୋଇଲା ମାଫିଆର ପଏସା ଥି, ସେ ମଦ ମାଫିଆର ପଏସା ଥି ମାନେ ବାଣ୍ଟବେ, ଆମର୍ ସୁନ୍ଦରଗଡ଼ର ସାଧାରଣ ଲୋକକେ ବାଣ୍ଟବେ, ଆଉ ସାଧାରଣ ଲୋକ୍ ପରେ ସେ ପଏସା ନେଇକିରି ଭୋଟ ଦେଇଦେବେ ତାଙ୍କେ, ସେମାନେ ଜିତିଯିବେ। ନା ତ କାଁ କନଫିଡେନ୍ସ ସେମାନଙ୍କର ଅଛେ ଯେ ସେମାନେ ନିର୍ବାଚନ ଜିତମୁ କହିକିରି କହୁଛନ୍? ଯେ କେନ୍ତା ଜିତମୁ କହୁଛନ୍, ଆପଣ ଭାବୁନ୍, କେନ୍ ଆଧାରରେ ଜିତବି କହୁଛନ୍ ସେମାନେ? ସେମାନେ କୋଇଲା ମାଫିଆର କଥା ଥି ଉଠ ବସ ହଉଛନ୍। ତାଙ୍କର ବିଜନେସ୍ କାଣା ପଚରେଇ ଦେବେ ହେଲେ ସେମାନେ କହିଦେବେ, ଆମର ବିଜନେସ୍ ମଦ ଆଏ କି ଆମର ବିଜନେସ୍ ଆଉ କାଣା। ସେମାନେ ସିଧା ଉପାୟ ଥି ପଏସା କମଉଛନ୍ କି? ଆପଣମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଚିନ୍ତା କରୁନ୍। ସେମାନେ ଆପଣକେ ଯଦି ନି ବି କହେଲେ, ଆପଣ କାଏଁ ନି ଜାନି କାଁ ସେମାନେ କାହାର ଲୋକ୍ ଆନ୍, କାହାର କଥା ଥି ଉଠ ବସ ହଉଛନ୍ କହି? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେନ୍ କାହାକେ କିଏ ସାହାଯ୍ୟ କରୁଛେ, କାହାକେ କିଏ ଫାଇନାନ୍ସ କରୁଛେ। କେନୁ ଆଏବା କୋଟି କୋଟି ଟଙ୍କା ଇ ପ୍ରଚାର କରବାର୍ ଥି ଭାବୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଥରେ ଚିନ୍ତା କରୁନ୍। ଯାହାର କିଏ 2 କୋଟି, 4 କୋଟି ନିଜର ସମ୍ପତ୍ତି ବତଉଛେ, କିଏ 5 କୋଟି, 6 କୋଟି ସମ୍ପତ୍ତି ବତଉଛେ, ସେ 40 ଲାଖ ଟଙ୍କା ନିର୍ବାଚନରେ ଖର୍ଚ୍ଚ କରବା କାଏଁ? ଫିର୍ ବି ନିଶ୍ଚିତ ଭାବରେ ସେ ତାର ଖର୍ଚ୍ଚା ଦେଖାବା 40 ଲାଖ ଟଙ୍କା। ପ୍ରମୁଖ ପାର୍ଟିର ଯେନ୍ ଅଛନ୍ ଇଏ ସବୁ କ୍ୟାଣ୍ଡିଡେଟ୍ ସବୁ ନିଶ୍ଚିତ ଭାବରେ ଆପଣ ଦେଖବେ। ଇଟା ସମ୍ଭବ ଆଏ କାଏଁ? ଆପଣ ଚିନ୍ତା କରୁନ୍ ଯେ ପଇସା କେନୁ ଆଉଛେ। ନିଶ୍ଚିତ ଭାବରେ କୋଇଲା ମାଫିଆର ପଇସା ନିର୍ବାଚନରେ ଲାଗୁଛେ, ମଦ ମାଫିଆର ପଇସା ନିର୍ବାଚନରେ ଲାଗୁଛେ ନିଶ୍ଚିତ ଭାବରେ। ହେଥିର୍ ଲାଗି ଆପଣମାନେ ସାବଧାନ ହେଇଯାଉନ୍। ଆମେ ନିଶ୍ଚିତ ଭାବରେ ଜିତମା ଦର୍ଶକ ବନ୍ଧୁ। ଯଦି ସେମାନେ ହୋପ୍ ରଖିଛନ୍ ଯେ ଆମେ ଯଦି କଏଲା ପଇସା ଥି ଜିତିମୁ ଯୋଉ କହିକିରି ହୋପ୍ ରଖିଛନ୍ ବେଲେ ମୁଇଁ କାଁ ଯେ ସୁନ୍ଦରଗଡ଼ବାସୀଙ୍କର ଯେନ୍ ଆମର୍ ଯେନ୍ ଆଦିବାସୀ ଅଧ୍ୟୁଷିତ ଅଞ୍ଚଳର ଯେନ୍ ସାଧାରଣ ଲୋକ୍ ଅଛନ୍, ଯେନ୍ ଭଲ୍ ଲୋକ୍ ଅଛନ୍, ତାଙ୍କର୍ ସମର୍ଥନ ଥି ମୁଇଁ ଜିତବି କହିକିରି ମୁଇଁ କାଁ ଯେ ନି କହେବି ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଆଗାମୀ 20 ତାରିଖ ଦିନ ଆପଣମାନେ ମତେ ଭୋଟ ଦଉନ୍ ମାଠିଆ ଚିହ୍ନରେ। ମୁଇଁ ଯେନ୍ତା ଆଗରୁ ବି କହିଛେଁ, କାଲ୍ ଡିକ୍ଲେୟାର କଲି ଯେ ଆମର୍ ମାଠିଆ ଚିହ୍ନ ଆସିଯାଇଛେ। ଆପଣମାନେ ମାଠିଆ ଚିହ୍ନରେ ଭୋଟ ଦଉନ୍ ଦର୍ଶକ ବନ୍ଧୁ। ମାଠିଆ ଚିହ୍ନରେ ଭୋଟ ଦେଇକିରି ମତେ ଜୟଯୁକ୍ତ କରୁନ୍। ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ଆମେ ଡେଭଲପମେଣ୍ଟ ଆନମା ଦର୍ଶକ ବନ୍ଧୁ। ଆଉ ମାଠିଆ ଚିହ୍ନା କେଭେ ନି ଭୁଲବେ ଦର୍ଶକ ବନ୍ଧୁ, 20 ତାରିଖ ତକ୍ ପୁରାପୁରି ହିଁ ନି ଭୁଲୁନ୍। 20 ତାରିଖ ଆପଣ ଯାଇକିରି ଭୋଟ ଗ୍ରହଣ କେନ୍ଦ୍ର ଥି ମାଠିଆ ଚିହ୍ନାରେ ବଟନ ଦବାବେ ଦର୍ଶକ ବନ୍ଧୁ, ଆଉ ଇ ମାଫିଆ ମାନକେ ଉଚିତ ଜବାବ ଦେବେ। ଆପଣ ଯଦି ଆପଣଙ୍କର ମତକେ ଠିକ୍ ଭାବରେ ସାବ୍ୟସ୍ତ ନି କରବେ, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆମକେ ପସ୍ତେଇ ପଡ଼ବା ଦର୍ଶକ ବନ୍ଧୁ। ଏଖେନ୍ 20-30 ବରଷ ଯେନ୍ତା ଗଭର୍ନମେଣ୍ଟ କଲେଜ ଥି ଆପଣକେ କହେଲି ଷ୍ଟାଫ୍ ପୋଜିସନ୍ ଠିକ୍ ନିନ, ଆପଣକେ କହେଲି ଯେନ୍ତା କି ପରମାନେଣ୍ଟ ଆପଣଙ୍କର ପ୍ରିନ୍ସିପାଲ ନିନ, ହେନ୍ତା ଆପଣ ଦେଖବେ ଯେ ଆଗାମୀ ଦିନ ଥି ବି ସେଇ ଅବସ୍ଥା ରହେବା। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ କେନ୍ତା ଦେଖୁଛେ ଗୁଟେ ସରକାର, ଆମକେ କେନ୍ ନଜରରେ ଦେଖୁଛନ୍, ଆମେ କାଏଁ କେନ୍ ବାହାରିଆ ଲୋକ୍ ଆଉଁ କେଁ, ଆମର୍ ସାଙ୍ଗେ କାଏଁ ଯେ ଇ ଅନ୍ୟାୟ ହଉଛେ। ଦେଖୁନ୍, ପଶ୍ଚିମ ଓଡ଼ିଶା ବିକାଶ ପରିଷଦ କହେସନ୍ ଦର୍ଶକ ବନ୍ଧୁ, ସରକାର ପଶ୍ଚିମ ଓଡ଼ିଶାର ଡେଭଲପମେଣ୍ଟ ଲାଗି, କିନ୍ତୁ ପଶ୍ଚିମ ଓଡ଼ିଶାର ବିକାଶ ପରିଷଦର କାର୍ଯ୍ୟାଳୟ ହଉଛେ ଆପଣଙ୍କର ଭୁବନେଶ୍ୱରରେ। ଭାବୁନ୍ ଯେ ଆମର ଯଦି କେନ୍ସି ଜିଲ୍ଲା ବି ଗୁଟେ ଲାୟକ ନି ହେଲା ପଶ୍ଚିମ ଓଡ଼ିଶା ବିକାଶ ପରିଷଦର କାର୍ଯ୍ୟାଳୟ ହେଇକା ଯେ। ଭାବୁନ୍, ଇଟା ସରକାର ଭାବୁଛେ, ଆଉ ସେ ସରକାରୀ ଦଲର ଲୋକମାନେ ଆପଣଙ୍କର ନେ ଆସିକିରି ପ୍ରଚାର କରୁଛନ୍, ଆପଣ ବି ହଁ କହବାର୍ କହୁଛନ୍ ଦର୍ଶକ ବନ୍ଧୁ। ଭାବୁନ୍, ଯେନ୍ ଯୁବପିଢ଼ିକେ ସେମାନେ ଝଣ୍ଡା ଧରଉଛନ୍, ସେମାନେ ବି ବୁଝି ନି ପାରବାର୍ ଯେ ଆମର୍ ସାଙ୍ଗେ କେନ୍ ପ୍ରକାର ଅନ୍ୟାୟ ହଉଛେ କହିକେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଫେର୍ ଯିବାର ଆଗରୁ କହେବି, ଆପଣମାନେ ମାଠିଆ ଚିହ୍ନ ଥି ଆଗାମୀ 20 ତାରିଖ ଦିନ ବଟନ୍ ଦବେଇକିରି ମତେ ନିର୍ବାଚିତ କରୁନ୍। ଆମେ ନିଶ୍ଚିତ ଭାବରେ ମିଶିକିରି ଆମେ ସୁନ୍ଦରଗଡ଼କେ ପରିବର୍ତ୍ତନ କର୍ମା। ଯେନ୍ ମାଫିଆ ରାଜ ସୁନ୍ଦରଗଡ଼େ ଚାଲିଛେ, ଇ ମାଫିଆମାନଙ୍କର କଥା ଥି ଯେନ୍ ବିଧାୟକମାନେ, ବିଧାୟକ ପ୍ରାର୍ଥୀମାନେ ଯେନ୍ ଆଗାମୀ ଏখান ନିର୍ବାଚନରେ ଭାଗ ନେଇଛନ୍, ସେମାନେ ଉଠ୍ ବସ୍ ହଉଛନ୍, ସେମାନକେ ଆମେ କଡ଼ା ଜବାବ ଦେମା ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ବିଭିନ୍ନ ପଞ୍ଚାୟତ ଥି ବିଭିନ୍ନ ସମସ୍ୟା ଅଛେ, ଆପଣ ବି ସେ ଆପଣଙ୍କର ନେତାମାନକେ ଶୁନେଇଥିବେ, ଆଉ କେତେ ସମାଧାନ ହେଇଛେ ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ। ସେଟା ଆପଣଙ୍କର ହେମଗିର ବ୍ଲକ ହଉ, ସେଟା ଲେଫ୍ରିପଡ଼ା ବ୍ଲକ ହଉ, ଟାଙ୍ଗରପାଲି ବ୍ଲକ ହଉ, ସୁନ୍ଦରଗଡ଼ ସଦର ବ୍ଲକ ହଉ କି ପୌରାଞ୍ଚଳ କଥା ହଉ ଦର୍ଶକ ବନ୍ଧୁ, ସବୁନେ ସେଇ ସମାନ ନେତୃତ୍ୱର ଅଭାବ ରହିଛେ ଦର୍ଶକ ବନ୍ଧୁ। ଆପଣ ମତେ ନେତୃତ୍ୱ କରବାର୍ ମୌକା ଦଉନ୍। ମୁଇଁ ଯଦି ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ବିଧାୟକ ରୂପରେ ନିର୍ବାଚିତ ହେବି, ନିଶ୍ଚିତ ଭାବରେ ଆମର ଅଞ୍ଚଳର ଆବାଜ ମୁଇଁ ପହଞ୍ଚାବି ସୁନ୍ଦର ମାନେ ବିଧାନସଭାରେ। ନିଶ୍ଚିତ ଭାବରେ ଓଡ଼ିଶା ବିଧାନସଭାରେ ଆମର ସୁନ୍ଦରଗଡ଼ର ମାନେ ସ୍ୱର ଉତ୍ତୋଳନ ହେବା ଦର୍ଶକ ବନ୍ଧୁ। ଯେନ୍ ଯାଇକରି ବିଧାୟକ ମାନେ ହାତ ଯୋଡ଼ିକରି ବସିଛନ୍, ସେଟା ଉପରେ ପରିବର୍ତ୍ତନ ଆଏବା ଦର୍ଶକ ବନ୍ଧୁ। ଫେର୍ ଯିବାର ଆଗରୁ କହୁଛେଁ, ଆଜି ଆସନ୍ତା 20 ତାରିଖ ମାଠିଆ ଚିହ୍ନରେ ବଟନ୍ ଦବେଇକିରି ମତେ ନିର୍ବାଚିତ କରୁନ୍ ଦର୍ଶକ ବନ୍ଧୁ। ଆମେ ଆମର ପିଲାମାନଙ୍କର ଲାଗି ରୋଜଗାର ଆନମା ଦର୍ଶକ ବନ୍ଧୁ, କ୍ରିଏଟ୍ କର୍ମା, ଆମର ବିସ୍ଥାପିତ ଅଞ୍ଚଳ ଲାଗି ନ୍ୟାୟ ଆନମା ଦର୍ଶକ ବନ୍ଧୁ, ଆମର ଯେନ୍ ଦାଦନ ଖଟି ଯାଉଛନ୍ ଭାଇମାନଙ୍କର ଲାଗି ବି ରୋଜଗାର ଆନମା ଦର୍ଶକ ବନ୍ଧୁ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର ଯେନ୍ କୋରୋନା ଯୋଦ୍ଧାମାନକେ ଇମାନେ ବାହାର କରିଦେଇଛନ୍ ଚାକିରିନୁ, ତାଙ୍କେ ବି ଅବସ୍ଥାପିତ କରବାର୍ ମାନେ ସମାଧାନ ବାଟ ଆମେ ଖୋଜମା ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଯିବାର ଆଗରୁ ଗୁଟେ କଥା ଫେର୍ କହେବି, ଆର୍ଥିକ ସହାୟତା ଦରକାର। ଆପଣମାନେ ଯଦି ଆର୍ଥିକ ସହାୟତା କରିକେ ଚାହୁଁଛନ୍, ଯୋଗାଯୋଗ କରୁନ୍ ଦର୍ଶକ ବନ୍ଧୁ। ଆଉ ମୋର୍ ଯେନ୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ହେଲେ ୟୁଟ୍ୟୁବ୍ ଭିଡ଼ିଓ ହଉ କି ଫେସବୁକ୍ ଭିଡ଼ିଓକେ ଆପଣମାନେ ବହୁତ ମାତ୍ରାରେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ବହୁତ ମାତ୍ରାରେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍ ଆଉ ବିଭିନ୍ନ ଚିତ୍ ପରିଚିତ ଲୋକକେ ପଠଉନ୍। ଆଉ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଆପଣମାନେ କଂଗ୍ରେସର ଥାଉଁ, ଆପଣଙ୍କୁ ମାନେ ବିଜେପିର ଥାଉଁ, ବିଜେଡ଼ିର ଥାଉଁ, ଯଦି ସୁନ୍ଦରଗଡ଼ିଆ ହେଲେ ନିଶ୍ଚିତ ଭାବରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଯିବାର ଆଗରୁ ଫେର୍ କହେବି ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଆଡ଼ୁ ବିଧାୟକ ରୂପେ ଆପଣମାନେ ନିର୍ବାଚିତ କରୁନ୍, ମାଠିଆ ଚିହ୍ନରେ ଭୋଟ ଦେଇକରି ବିପୁଳ ମାତ୍ରାରେ ଆପଣମାନେ ଜୟଯୁକ୍ତ କରଉନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।